ହେଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡାଷ୍ଠ ଭ୍ଲଗ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇହାଦେ ଟାଇମ୍ ହେଇଗଲାନ, 7 ଉପରକେ ହେଇଗଲାନ, ଆଉ ଖରା ପୁରା କେତେ ଟିକେ କଲେନ, ସୂର୍ଯ୍ୟ ଦେବତା ତ ପୁରା ଉଦୟ ହେଇ ଦଉଛନ୍। ଖରା ମାସ୍ ହେଇଗଲେ ନି କହୁନ ଯେନ୍ ଗରମ ଲାଗଲାନ, ପଙ୍ଖା ତଲେ ନି ବସଲେ ଆରୁ ପୁରା ବସି ବି ନି ହେବା, ଯେନ୍ ତୁଡ଼େ ଗରମ ଲାଗୁଛେ ଯେ। ତ ଇହାଦେ ଇଟା ସକାଲୁ ଏଟା ଗଧା ପଧା ମୋର୍ ସରଲା ସବୁ କାମ୍ ଧାମ୍। ତାପରେ ଇଟା ତ ସକାଲ ସ୍କୁଲ ହେଇଗଲାନ, ଏଥର ଜଲ୍ଦି ସକାଲ ସ୍କୁଲ ହେଲା। ତ ଯେନ୍ ଏପ୍ରିଲ 1ରୁ ହେସି ନି, ଏଥର ଆଗରୁ ହେଇଗଲା। ବୋଇଲେ ଲୋପା ବାପା ଗଲେନ ସ୍କୁଲ, ମୁନି ବି ଗଲାନ ତାର୍ କଲେଜ। ତ ସେମାନେ ଟିଫିନ୍ ପତର୍ କଲେ, ବୋଇଲେ ରୁଟି ରୁଟା ରଖିଥିଲେ, ଖାଇକରି ଯାଏସନ୍। ତ ଦି ବାପ ଝି ଗଲେନ। ତାପରେ ଏଇଟା ଇହାଦେ ମୁଇଁ ଭିଡ଼ିଓ ଆରମ୍ଭ କରୁଛେଁ। ତ ଚାଲୁନ୍, ଆଜି ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ମୂଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ ଲାଇକ୍ କରବେ, ସେୟାର କରବେ, ଯେନ୍ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଆଜି ଭିଡ଼ିଓରେ ନିକେ କିଛି ହେନ୍ତା ତାମାନେ ରନ୍ଧା ବଢ଼ା ଘରଟା କିଛି ନି, ଆଜି ବଢ଼ିଆ ଜିନିଷଟେ ଆପଣମାନଙ୍କୁ ବତାମି। ଆଉ ସେଟା ହଉଛେ ନିକେ ମାଣ୍ଡିଆ ଲଡୁ, ଯେନ୍ଟା କି ପୁରା ପରଫେକ୍ଟ ତରିକାରେ, ପୁରା ସିମ୍ପଲରେ, ଯେନ୍ଟା କିଛି ବେଶୀ ଦରକାର ନି ପଡ଼େ। ଆର୍ କାଣା କାଣା ଦେଲେ ଟେଷ୍ଟି ଲାଗ୍ବା ଯେ ସେଟା ମୁଇଁ ଆପଣମାନଙ୍କୁ ଦେଇକରି ବତାମି। ତ ଭିଡ଼ିଓରେ ରହୁନ୍ ଆର୍ ମୂଲରୁ ଶେଷ ତକ୍ ଦେଖୁନ୍ ଆର୍ ଶିଖୁନ୍ ବି ମଡ଼ିଆର ଲଡୁ କେନ୍ତା କରି ବନାସନ୍ ଯେ। ତ ସେଟା ଚାଲୁନ୍ ଆଜି ବନାମା ଯୋଉ ମାଣ୍ଡିଆ ଲଡୁ। ଆଉ ପୁରା ବଢ଼ିଆ ଟେଷ୍ଟି ବି ଲାଗୁଛେ। ମୁଇଁ ଥରେ କରି କରି ଖାଇ ସାରଲୁନ ସମସ୍ତେ, ଏତେ ଟେଷ୍ଟି ଲାଗୁଛେ ଯେ ନି କହୁନ, ପୁରା ଦିହର୍ ଲାଗି ବି ବହୁତ ବଢ଼ିଆ। ତ ଚାଲୁନ୍ ବନାମା ମାଣ୍ଡିଆ ଲଡୁ। ତ ମଡ଼ିଆ ଲଡୁ ବନାବାର୍ ଲାଗି କାଣା କାଣା ଦରକାର ଦେଖୁନ୍, ମୁଇଁ କହିଦଉଛେଁ। ମଡ଼ିଆ ଗୁଣ୍ଡ ଯେନ୍ଟା କି ମୁଇଁ 2 କେଜି ନେଇଛେଁ, ଏଟା କେଜେ ଦେଖେଇଛେଁ ଆପଣମାନଙ୍କୁ। ଆଉ ଯେ ଆମର୍ ଗୁଡ଼୍ ହେଇଛେ କେଜେ, ତାପରେ ରାଇସ୍, ତାପରେ ଯେ ମୁଗଫୁଲି, ସେଟା ଯେତେ ଦରକାର ସେତେ ଦେଇପାରମା, ଯେତେ ଘରେ ଖାଏମା ସେନ୍ତା ଅନୁସାରେ ମୁଗଫୁଲି ରାଇସ୍ ଦେମା। ତ ମୁଇଁ ଇଟା ନିକେ ତାମାନେ ମାପ୍ କରି କରି ଆପଣମାନଙ୍କୁ ଦେଇଛେଁ। ଇଟା ହଉଛେ ନିକେ 20-20 ଟଙ୍କାର ହେଇଛେ ମୁଗଫୁଲି, ଆଉ ଯେ 20 ଟଙ୍କାର ହେଇଛେ ରାଇସ୍ ବୋଇଲେ ମୁଇଁ ଆପଣମାନଙ୍କୁ ବତେଇ ଦଉଛେଁ। ଆଉ ଗୁଡ଼୍ କେଜେ, ଆଉ ଯେ ଆମର୍ ମଡ଼ିଆ ଗୁଣ୍ଡ 2 କେଜି, ବୋଇଲେ ହେ ଖୁରି ହଉଛେ ଆମର୍ କେଜେ କେଜେର। ତ ରାଇସ୍‌କେ ଏଟା ଭାଜି ଦେଲି, ତାପରେ ଏଇଟା ମୁଗଫୁଲିକେ ବି ଭାଜି ଦେଲି, ଯେନ୍ଟା କି ପଛେ ଥଣ୍ଡା ହେଲେ ଚୁପା ଛଡ଼ାମା। ତାପରେ କମ୍ ଆଞ୍ଚ କରି କରି ନିକେ ମଡ଼ିଆ ଗୁଣ୍ଡକେ ଭାଜମା। କିଛି ତେଲ୍ ନି ଦଉଁ, ଘି ନି ଦଉଁ, କିଛି ନି ଦଉଁ, ପୁରା ସିମ୍ପଲ୍ ତରିକାରେ ଭାଜମା, ଯେନ୍ତା କରି ଆମେ ଅଟା ଭାଜସୁଁ। ତ ହେନ୍ତା କରି ଦେଖୁନ୍ କେନ୍ତା ସୁନ୍ଦର କରି ପୁରା ଧୀମେ ଧୀମା ପୁରା କମ୍ ଆଞ୍ଚରେ ନିକେ ଭାଜମା, ନି ହେଲେ ନିକେ ପତଲାଟା ଯେହେତୁ ପୁଡ଼ିଯିବା। ବୋଇଲେ ପୁରା ତାର୍ ବାସ୍ନା ଗୁଟେ ବଢ଼ିଆ ହେବାର୍ ଯେ ନିକେ ତାର୍ କଲର୍ ବି ଟିକେ ଚେଞ୍ଜ ହେଇଯିବା। ତାପରେ ନିକେ କାଢ଼ିଦେମା ସେଟାକେ, ପରାତ୍ ଥାଲି କି ଯେନ୍ ଜାଗାରେ ହଉ ରଖମା ଥଣ୍ଡା ଲାଗ୍ବା କରବାର୍ ଲାଗି। ତାପରେ ମୁଇଁ ହେଟା 2 କେଜିକେ ଭାଜି ଦେଲି। ଆଉ ଯେ ତାପରେ ଏଇଟା ବାଦାମକେ ଆଘ ନିକେ ତାମାନେ ଚୁପା ଛଡ଼େଇ ଦଉଛେଁ ସେଥିରୁ। ଯଦି ଯିଏ ଚାହେଁବା ବୋଇଲେ ନିକେ ସେ ବିନା ଚୁପା ବାଲା ଭାଜଲାଟା ବି ମିଲସି, ଦେଇପାରବା, ହେନ୍ତା କିଛି ନି, ସେ ନିଜର ହିସାବେ ଆଘରୁ କରି କରି ରେଡି କରି କରି ରଖିଥିବେ। ତାପରେ ଏଇଟା ଯେହେତୁ ଆମେ ମଡ଼ିଆ ଗୁଣ୍ଡରେ ଦେମା, ସେଥିର ଲାଗି ବେଶୀ ଦାନା ଦାନା ହେଇଛେ ବୋଇଲେ ଟିକେ ଟିକେ ତାମାନେ ତାହାକେ ଚୁରି ଦେମା ଶିଲ୍‌ରେ। ଶିଲ୍‌ରେ ଚୁରିଲେ ବା ଗ୍ରାଇଣ୍ଡରରେ କଲେ ବି ହେବା। ତ ମୁଇଁ ଏଇଟା ଶିଲ୍‌ରେ ଚୁରି ଦଉଛେଁ, ଟିକେ ଟିକେ ଦରଦରା କରି କରି ଚୁରି ଦେମି। ତ ହେନ୍ତା କରି କର୍ମା। ତାପରେ ଆମେ ନିକେ ଗୁଡ଼୍ ବସାମା। ଗୁଡ଼୍‌ର ଲାଗି ନିକେ ମୁଇଁ କେଜେ ଗୁଡ଼୍ ପୁରା ଦେଇଛେଁ, ଯେହେତୁ 2 କେଜି ମଡ଼ିଆରଟା କରୁଛେଁ ନିକେ, ସେଥିର ଲାଗି କେଜେ ଗୁଡ଼୍ ଇଟା ଥରେକେ ଦେଇ ଦଉଛେଁ। ବୋଇଲେ ଯେନ୍ କରେଇ ବସେଇ ଦେଲା, ସେଥିରେ ଗୁଡ଼୍ ଦେଲା, ଯେନ୍ଥିରେ ମାପ୍ କରିଥିଲି ମୁଇଁ ନିକେ ସେଥିରେ ଖୁରେ ପାଏନ୍ ଦେମି। ବୋଇଲେ କେଜେ ଲିଟରେ ପାଏନ୍ ତାର୍ ମାନେ ହେବା, ବୋଇଲେ କେଜି ଅନୁସାରେ କରିଛେଁ, ବୋଇଲେ ସେଥିରେ କେଜେ ପାଏନ୍ ଆର୍ କେଜେ ଗୁଡ଼୍ ତାର୍ ମାନେ। ବୋଇଲେ କେଜେ ପାଏନ୍ ବୋଲୁଛେଁ ମୁଇଁ, ଆପଣମାନଙ୍କୁ କହିଦଉଛେଁ, ପୁରା ମାପ୍ ଅନୁସାରେ ଖୁରେ ପାଏନ୍ ଦେମା ଆଉ ଯେ କେଜେ ଗୁଡ଼୍‌ରେ। ବୋଇଲେ ଆଉ ଇଟାକେ ଫୁଟବାକେ ଛାଡ଼ିଦେମା ଯେ ନିକେ ଏନ୍ତା ଟାମ୍ଡ଼ି ଦେଖମା, ଟିକେ ଅଠା ଅଠା ଲାଗୁଛେ ବୋଇଲେ ନିକେ ଉତରେଇ ଦେମା। ଆମକୁ ବେଶୀ ପାକ୍ କରବାକେ ବି ନି ପଡ଼େ ଆମର୍ ଗୁଡ଼୍‌କେ ପୁରା। ଆର୍ ଫୁଟି ଗଲେ ନିକେ ତାର୍ ଆପେ ଟିକେ ବହଲିଆ ହେଇ ଆସ୍ଲେ, ତାପରେ ଅଠା ଅଠା ଟିକେ ଟିକେ ଜଷ୍ଟ ଅଠା ହେବା, ବେଶୀ ଅଠା ବି ନାଇଁ। ତାପରେ ଆମେ ଯେନ୍ ମଡ଼ିଆକେ ଥଣ୍ଡା କରି କରି ରଖିଥିଲା, ସେଟାକେ ନିକେ ଗୁଟେ ଅଲଗା ଅଲଗା ଜାଗାରେ କମ୍ କମ୍ କରି କରି କର୍ମା, ବେଶୀ ବେଶୀ କରି କରି ନି କରି। ଯଦି ବେଶୀ ଲୋକ୍ ଥିବେ ବୋଇଲେ ତ ଥରେକେ ଗୁଲେଇ ଦେଇ ପାରବେ, ନି ହେଲେ ନିକେ ଯେତେ ଦରକାର ସେତେ ଦେମା। ବୋଇଲେ ଆମେ ଦେଖୁନ୍, ହେଟା ମୁଇଁ ଅଧା ଦେଇଦେଲି ମଡ଼ିଆ ଗୁଣ୍ଡ, ତାପରେ ରାଇସ୍ ଦେଇଦେଲି, ତାପରେ ମୁଗଫୁଲି ଦେଇଦେଲି, ଯେନ୍ଟା ଚୁରି କରି ରଖିଥିଲି, ଆର୍ ଟିକେ ମିଶେଇ ଦେମା ସେଟାକେ। ଇ ମଡ଼ିଆ ଗୁଣ୍ଡ ବି ଟିକେ ଟିକେ ଗରମ ଅଛେ, ପୁରା ଥଣ୍ଡା ନି ହେଇଥାଇ ତାହେଲେ, ବାକି ହାତେ ସହି ହଉଛେ, ସେଥିର ଲାଗି ମୁଇଁ ହାତେ ମିଶେଇ ଦଉଛେ। ଆର୍ ହାତେ ମିଶାଲାଟା ବହୁତ ବଢ଼ିଆ ହେସି। ତାପରେ ଏଇଟା ଯେହେତୁ ଗରମ ଥିବା, ଆମେ ଚାମୁଚ ଆଉ ଅଲଗା ଗୁଟେ ଖୁରିଟେ କି ଜାଗାଟେ, ତାମାନେ ଚାମୁଚ ନେମା, ଆରୁ ସେଥିରେ ନିକେ ଗୁଡ଼୍ ପାଏନ୍ ଟିକେ ଟିକେ କମ୍ କରି କରି ଦେଇତେଲ୍ ଯିମା, ଆର୍ ଘାଣ୍ଟତେଲ୍ ଯିମା। ଥରେକେ ନି ରୁକି ଦଉଁ ପା, ଗୁଡ଼୍ ପାଏନ୍ ନି ରୁକୁଁ, ଟିକେ ଟିକେ କରି ରୁକମା। ବୋଇଲେ ଆମର୍ ଇଟା ଯେତେ ଦରକାର୍ ନିକେ ସେତେ ଦେମା। କେଡ଼େ ମୁଟା ହଉଛେ, କେତେ କାଣା ହଉଛେ, ମୁଇଁ ଆପଣମାନଙ୍କୁ ବତଉଛେଁ। ବୋଇଲେ ଇଟାକେ ସବୁକେ ମିଶାମା ଏନ୍ତା କରି କରି। କାଣା କି କମ୍ କରି କରି କଲେ ନିକେ ଭଲ୍ ବି ହେସି ଆରୁ ତାମାନେ ସୁନ୍ଦର୍ ବି ହେବା। ଆର୍ ଥରେକେ ମିଶେଇ ଦେମା ବୋଇଲେ ଥଣ୍ଡା ହେଇଗଲେ ଲଡୁ ବାନ୍ଧି ନି ହୁଏ, ସେଥିର ଲାଗି। ବୋଇଲେ ଇଟା କମ୍ କମ୍ ଥିବା, ବାକି ପାଏନ୍ ପୁରା ଗରମ୍ ଥିବା ଆଉ ଯେ ଦେମା। ତାପରେ ନିକେ ଇଟାକେ ଇଥିରେ ମିଶାମା, ମିଶେଇ ଦେଲେ ନିକେ ଇଟା ପୁରା ତାମାନେ ଯେତେ ଦରକାର୍ ପାଏନ୍ ସେଟା ଟିକେ ଟିକେ କରି, ଟିକେ ଟିକେ କରି ଆମେ ସବୁକେ ମିଶେଇ କରି ଦେମା। ତ ଦେଖୁନ୍, ଇଟା ସବୁ ଦେଲିନ ହେନ୍ତା କମ୍ କମ୍ କରି କରି, ଆଉ ପୁରା ଟିକେ ଲୁଥଲୁଥିଆ ବାଗିର୍ ଲାଗ୍ବା। ତାପରେ ଟିକେ ଛାଡ଼ିଦେମା ଥଣ୍ଡା ହେବାର୍ ତକ୍। ତ ତ ଏଥିରେ ନିକେ ଆଉ ଟିକେ ପାଏନ୍ ଖାଏବା ତାଲି। ଇଟା ଆମର୍ ଯେହେତୁ ମଡ଼ିଆ ଗୁଣ୍ ପୁରା ସୋକ୍ କରବା କି ନି ପାଏନ୍‌କେ, ବଏଲେ ସୋକ୍ କଲେ ଯେ ସେଟା ବୁତରି କରି ରହେବା ବଏଲେ ଅଠା ବାଗିନ୍ ଧରସି। ଆମର୍ ଗୁଡ଼୍ ଯେହେତୁ ଟିକେ ଟିକେ ଅଠା ଥିଲା, ତ ସେଥିର୍ ଲାଗି ବଏଲେ ଇଟା ଆଉ ଟିକେ ପାଏନ୍ ଦରକାର୍। ଏନ୍ତା କମ୍ କରି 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 ଦେଲେ ନିକେ ପାନିଆ ନି ହୁଏ, ତାମାନେ ଠିକ୍ ତାର୍ ବତରେ ହେବା। ବଏଲେ ଦେଖୁନ୍, ଇଟା ହେଇଗଲାନ ଆମର୍ ତାମାନେ ମଡ଼ିଆରଟା, ତାମାନେ ତାର୍ ଯେନ୍ ପାକ୍ କଲାଟା। ବଏଲେ ଇଟାକେ ଟିକେ ତାମାନେ ଟିକେ ଟିକେ ଗରମ୍ ଥିବା, ଇହାଦେ ତାମାନେ ସହି ହଉଛେ, ଇଟା ତାମାନେ ଘାଣ୍ଟଲା ବେଲକେ ଟିକେ ଟିକେ ଥଣ୍ଡା ହେଲାନ। ବଏଲେ ଏତେକିରି ରହେବା ମୁଟା ଦେଖୁନ୍। ତ ଚାମୁଚ୍‌ରେ ଏନ୍ତା କରିଦେଲେ ତ ଆମର୍ ଜତନି କେନ୍ତା ହେସିନୁ, ହେନ୍ତା ଟାଇପ୍‌ର ହେବା, ହେଲେ ଇଟା ଜତନି କରା ନି ହୁଏ। ତାପରେ ତେଲ୍ ଧର, ନି ହେଲେ ପାଏନ୍ ହାଥେଇ କରି ବି ନିକେ ଗୋଲ୍ ଗୋଲ୍ କରି କରି ତାହାକେ ଯେଡ଼େ ସାଇଜ୍ କରବାର୍ କଥା, ଯିଏ ଯେଡ଼େ ଲଡୁ ବନେଇ ପାରବା ନିକେ ସେ ଅନୁସାରେ ବନାବା। ତ ମୁଇଁ ଇଟା ଟିକେ ବେଶୀ ବଡ଼୍ ନାଇଁ କରିକି ବେଶୀ ସାନ୍ ନି, ମୋରଟା ଟିକେ ସାଇଜ୍ ଟିକେ ଭଲ୍ ନି ହୁଏ ବଏଲେ ସାନ୍ ବଡ଼୍ ଟିକେ ହେଇଛେ। ତ ଏନ୍ତା ଗରମ୍ ବି ଅଛେ, ତାହେଲେ ଦେଖୁନ୍ ପୁରା ହାତ୍ ବି ଚଟ୍ କରୁଛେ। ଆର୍ ଗରମ୍ ଗରମ୍ ଥିବେ ବଏଲେ ଯେ କଲେ ବଢ଼ିଆ ହେସି। ତାପରେ ଏନ୍ତା କରି ଗୋଲ୍ ଗୋଲ୍ କରିକି ସାଇଜ୍, ଯେନ୍ ସାଇଜ୍ ଦେଇପାରୁନ୍, ଗୋଲ୍ କରୁନ୍ କି ସେ ତାମାନେ କଲା ଜାମୁନ୍ କେନ୍ତା ସୁନ୍ଦର୍ କଲର୍ ହେସିନୁ, ପୁରା ହେନ୍ତା ଦିଶୁଛେ ପୁରା। ଏଡ଼େ ସୁନ୍ଦର୍ ଲାଗୁଛେ ଆର୍ ଖାଇଲେ ବି ବହୁତ୍ ଟେଷ୍ଟି। ଯେହେତୁ ଆମର୍ ରାଇସ୍ ଟିକେ ସରସରା କରି ଦେଇଦେବେ, ବାଦାମ ଟିକେ ଯଦି ସରସରା କରି ଦେଇଦେବେ ନିକେ ବଢ଼ିଆ ହେବା। ତ ଆମର୍ ଲଡୁ ବି ବନିଗଲାନ ଦେଖୁନ୍। ଆରୁ କେନ୍ତା ଲାଗଲା ଯେ ମତେ କମେଣ୍ଟ କରି କରି କହେବେ ଆମର୍ ଲଡୁ କେନ୍ତା ହେଇଛେ। ଏଟା ମୁଇଁ ଉପରେ ରାଇସ୍ ଟିକେ ଟିକେ ଦେଇ ଦେଇଛେଁ, ମୁଗଫୁଲି ଟିକେ ଟିକେ ଦେଇକରି ସଜେଇ ଦେଇଛେଁ। ତ ପୁରା କଲା ଜାମୁନ୍ ବାଗିନ୍ ଦିଶୁଛେ ପୁରା। ଆଉ ଦିହର୍ ଲାଗି ତ ବହୁତ୍ ବଢ଼ିଆ ପରଫେକ୍ଟ। ତ ଏନ୍ତା କରି ବନାବେ ଆଉ ଯେ ଖାଇବେ। ପୁରା ଲଡୁ ବଢ଼ିଆ ପୁରା ହେଇଛେ, ପୁରା ସୁନ୍ଦର୍ ଦିଶୁଛେ ବି ଦେଖୁନ୍।